କଳାହାଣ୍ଡି ଜିଲ୍ଲା ଥୁଆ ମୂଳରାମପୁରରେ ସର୍ବାଧିକ 352 ମିଲିମିଟର ବର୍ଷା ରେକର୍ଡ ହୋଇଥିବା ବେଳେ ଜୁନାଗଡ଼ରେ 210.4% ବର୍ଷା ରେକର୍ଡ ହୋଇଛି। ବିଶେଷ କରି ଜିଲ୍ଲାରେ ଧାନ ଓ କପା ଚାଷୀଙ୍କ କ୍ଷୟକ୍ଷତି ହୋଇଥିବା ବେଳେ ଭବାନୀପାଟଣା, ଥୁଆ ମୂଳରାମପୁର, କେସିଙ୍ଗା ଅଞ୍ଚଳରେ କଚ୍ଚା ଘର ମଧ୍ୟ ଭାଙ୍ଗିଥିବା ସୂଚନା ରହିଛି। କେସିଙ୍ଗା ବ୍ଲକର ଠେମରା ଗାଁରେ ଟିଣ ଘର ଭାଙ୍ଗି ଚାରି ଜଣ ଆହତ ହୋଇଥିବା ସୂଚନା ରହିଛି। 10ରୁ ଅଧିକ ଲୋକଙ୍କ ଘର ଭାଙ୍ଗି ଯାଇଛି। ପିପଲଭାଡ଼ି ଗାଁରେ ମଧ୍ୟ ଘର ଭାଙ୍ଗିଛି। ବର୍ତ୍ତମାନ ପାଗ ଶୁଖିଲା ରହିଛି। ସେହିଭଳି ମୁଖିଗୁଡ଼ାରୁ ମହୁଲପାଟଣା ଓ ଥୁଆ ମୂଳରାମପୁର ଯିବା ମହୁଲପାଟଣା ଘାଟିରେ ଭୂସ୍ଖଳନ ହୋଇ ରାସ୍ତା ଉପରେ ମାଟି ଅତଡ଼ା ଖସି ରହିଛି, ଯାହାଫଳରେ ଯାତାୟାତ ଠପ୍ ହୋଇଛି। କପା ତ ଦୁଇ ତିନ୍ ପକେଟ୍ ଲଗେଇଥିଲି, ସବୁ କପର୍ ମାରଲା ଭଲିଆ ଏକା ହେଇଛେ। ଏ କପା କାମ୍ ଦେବା କି ନାଇଁ? କାମ୍ ଦେବା କି ନାଇଁ ଦେବା ଯେ ଆଜ୍ଞା, ବର୍ଷା ଛାଡ଼ଲା ପରେ ତ ଏକା କହି ହେବା। ଗଛ ଉଠଲା ବେଲେ କାମ୍ ଦେବା, ନାଇଁ ହେଲେ ସବୁ ଗଲା ଆରୁ। ତମର ପରିମାଣ ଖଣ୍ଡେ ଏମିତି ଚାଷ ଏମିତି ହେଇଛି? ଆମ ଗାଁଟା ପ୍ରାୟ ପୁରା ଯେନ୍ ଆଡ଼ୁ ଘୂର୍ଣ୍ଣିବାଲ୍ୟ ସୃଷ୍ଟି ହେଇକରି ଆସଲା ଯେ ସେ ଏରିଆ ସବୁ ଟାପାଲ ଏନ୍ତା ହେଇଯାଇଛି। କାଣା ସରକାର କାଣା? ସରକାରକେ ଯେନ୍ଟା ଲୋନ୍ ଫୋନ୍ ଅଛେ ଛାଡ଼ କରିଦେଲେ ଟିକେ ସୁବିଧା ହେତା, ଏତ୍କି ଏକା। କି ଇଟା ଯେନ୍ ମନେକର ଅନ୍ୟ ଲୋକର୍ ଜମି ବି ଗୋଟେ ଲୋକ୍ ଚାଷ୍ କରୁଛେ, ଯଦି ସରକାର ଭାବିକିନା ଯଦି ଇଟା ଇନକ୍ୱାରି କରୁଛେ, କିଛି କିଛି ମିଲବା ବେଲେ ଭଲ୍ ହେବା ବୋଲି ଚାହୁଁଛୁଁ ଆରୁ। କାଣା ଗୁଟେ ତ ଆସ୍ଲା ଧୂପ୍ ହେଇକରି ଘୁରି ଘୁରି କରି, ଆର୍ ପୁରା କଲା ଧୂଆଁ ହେଇକରି, ଯେନ୍ତା ଗ୍ୟାସ୍ ଫାଟ୍ଲେ ବଏଲେ ଯେନ୍ତା ଧୂଆଁ ନାଇଁ ହେସି କେଁ, ସେନ୍ତା ହେଇକରି ସଁ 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 କରି ଆସ୍ଲା। ଆମେ କାଣା ଆସୁଛେ କେଁ, କାର୍ ଗାଡ଼ି ଏତ୍କି ଆବାଜ୍ରେ ଆସୁଛେ ବୋଲିକିନା ଆମେ ଜାଣି ବି ନାଇଁ ଥାଇ, କେବେ ଆମର୍ ଜୀବନରେ ବି ନାଇଁ ଜାଣି ପାରିଥାଇ କି ଏନ୍ତା ହେବା ବୋଲିକିନା। ଆସିକରି ତ ପୁରା ଆମର୍ ତିନ୍ଟା ବଖରାର ଆଜବେଷ୍ଟସ୍ ସବୁ ଉଡ଼େଇ କରି ଆମର୍ ଝିଅ ସେନେ ଥିଲା, ସେ ଝିଅ ଉପରେ ପଡ଼ିଗଲା। ଆର୍ ତାକେ ପାୟେସ୍ତିକୁଡ଼ି ହସ୍ପିଟାଲ ବି ନେଲୁ। ଆଚ୍ଛା, ଘର୍ ପୁରା ଭାଙ୍ଗି ଯାଇଛେ? ହଁ, ଘର୍ ଭାଙ୍ଗି ଯାଇଛେ। କିଏ କିଏ? ଏବେ କେନ୍ତା କରି ରହୁଛ, କାଣା କେନ୍ତା? ଆଜ୍ଞା ମାନେ ଆସ୍ଲେ ରାତି, ବିଡିଓ ସାର୍ ଆଉ ପିଏ ଆସିଥିଲେ, ଆର୍ ତହସିଲଦାର ଆସିଥିଲେ, ଆଉ ଗୁଟେ ଆରଆଇ ଆସିଥିଲେ। ସେମାନେ କାଣା ଚାହୁଁଛ, କାଣା ଚାହୁଁଛ? ଆମକେ କିଛି ଗୁଟେ ସୁବିଧା କରିଦିଅନ୍। ଆମେ କେନେ ରହେମୁ, କେନ୍ତା କର୍ମୁ? ଆମେ ଗରିବ୍ ଲୋକ୍। ମୋର୍ ସ୍ୱାମୀ ଦେଖଲେ ସେମାନେ ଚାଲି ବୁଲି ନାଇଁ ପାରବା। ତ ସେଟା ଏଖା ଆମର୍ ଗରିବ୍ ଲୋକର୍ ଆର୍ କାଣା, ହେଟା ଏଖା ଆମର୍ ମାଙ୍ଗଣା। ଆମେ 5 ଏକର୍ ଖଣ୍ଡେ ଚାଷ୍ କରିଛୁଁ, ମୋର୍ ଯେନ୍ଟା କମଉଛେଁ ମୁଇଁ, ସେ ଭିତରୁ ତ ଆଜ୍ଞା ଦେଖୁଛନ୍ ସାମ୍ନାରେ ପାଣିରେ ବୁଡ଼ି କରି ଅଛେ କାଲି ଝଡ଼ ବର୍ଷା ଲାଗି। ଆର୍ ପୋଲ୍ ହେବା କି ଧାନ୍ ହେବା ସେଟା କାଣା କହିବା, ପାଣିରେ ବୁଡ଼ିଲେ ତ 2 ଦିନ ଯଦି ପାଣି ଏନ୍ତା ଚାଲଲା ବେଲେ ତ ଆଜ୍ଞା କୁହିଯିବା। ବର୍ତ୍ତମାନ କାଣା ଚାହୁଁଛ? ବର୍ତ୍ତମାନ କାଣା ଚାହୁଁମୁ ଆଜ୍ଞା, ଯେନ୍ଟା ଚାଷ୍ ପବନ୍ କ୍ଷତି ହେଇଛେ ସେଟା ଟିକେ ଦାବି କରୁଛୁଁ, ଯେନ୍ଟା ମିଲବା କଥା ସରକାର ତରଫରୁ ଯେନ୍ଟା ମିଲବା କଥା ମିଲବା, ଲୋନ୍ ବାଲି ତ କରିଛୁଁ ଆଜ୍ଞା। ଆପଣଙ୍କର କ୍ଷେତ୍କୁ ପରିଦର୍ଶନ କରିଛନ୍? ନାଇଁ ଆସବାର୍ ତ ଆଜ୍ଞା। ବର୍ଷା ତ ସବୁଆଡ଼େ କ୍ଷତି ହେଲା ଭଲିଆ ଜଣା ପଡୁଛେ ଆଜ୍ଞା, ଯେନ୍ ବର୍ଷାରେ ସବୁଆଡ଼େ ଗଛ୍ ପତର୍ ବି ଜମି ଉପରେ, ଧାନ୍ ଚାଷ୍ ଉପରେ ସବୁ ପଡ଼ିକରି ଅଛେ। କଳାହାଣ୍ଡି ଜିଲ୍ଲା ପ୍ରତିନିଧି ରଥୁରାମ ବାଗ ଓ ସହଯୋଗୀ ବିଷ୍ଣୁଚରଣ ସ୍ୱାଇଁଙ୍କ ରିପୋର୍ଟ, ନିରପେକ୍ଷ ନ୍ୟୁଜ୍।